ତ hey guys, welcome back to my new vlog. Har Har ମହାଦେବ, ଜୟ ମା ସମଲେଇ। ତ ଆଜି ଆମର୍ ଗାଁରେ ଚାଲୁଛେ ଚିନ୍ତାର ଉପାସ ରହେସନ୍। ଉପାସ ରହେଲେ ତମର୍ ଆଡ଼େ କେନ୍ତା କରସନ୍ ଯେ ତ ନାଇଁ ଜାନି, ବାକି ଆମର୍ ଆଡ଼େ ନାଚାନୁଚି କରସନ୍, ରାସ୍ତାରେ ଛେକସନ୍, ଯେନ୍ଟା କି ଡାଲଖେଇ, ବହୁତ ଲୋକ୍ ବି ଜାନିଥିବ ହେଲା। ଆଉ ଗାଁ ଗହଲି ଲୋକ୍ ଯେତେ ତ ଦେଖୁଛ, ସବୁ ଜାନିଛ ଯେ କିନି ଡାଲଖେଇ ଖେଲେ କେନ୍ତା ହେସି ବେଲେ। ତ ବର୍ତ୍ତମାନ ମୁଇଁ ଅଛେ ଖେତ୍ରେ, ଇନୁ ଗଲା ପରେ ଯିମି ମୁଇଁ ହେନକେ ଡାଲଖେଇ ଯେନ ନାଚାନୁଚି କରୁଛନ୍, ବୋଧେ ଷ୍ଟାର୍ଟ ହେଉଥିବାନ। ମୁଇଁ ଇଆଡ଼େ ଖେତ୍ ଆଡ଼େ ପଲେଇ ଆନି ଚାଷବାସ ଟିକେ ଦେଖବାର୍ ଲାଗି। ତ ଯଉଛେଁ, ତମକେ ଗଲେ ଦେଖାମି ହେଲା। ଆରୁ ଗୁଟେ କଥା, ଆଜିକା ହଉଛେ ଆମର୍ ତୁରେକେଲାରେ ଦଶହରା, ଦଶହରାର ଆଜି ଷ୍ଟାର୍ଟ ହେଇଯିବା, 4 ଦିନ, 5 ଦିନ ଲଗାତାର। ତ ଦଶହରା ହେନକେ ବି ଯିମା, ପୁରା ବ୍ଲଗ୍ରେ ଲାଗି ରହେବ। ବ୍ଲଗ୍ ଟିକେ ଲମ୍ବା ହେଇପାରେ, ବାକି ତମକେ ମାନକେ ଫୁଲ୍ ଏଣ୍ଟରଟେନ୍ ଲାଗ୍ବା, ମଜା ଲାଗ୍ବା। ତ ତମକେ ମୁଇଁ ଫାଇନାଲି ଡାଲଖେଇ ନେ ମିଲୁଛେ ହେଲା। ତ ଗାଇସ୍, ଦେଖିପାରୁଥିବ, ଏଇଟା ମୁଇଁ ଫାଇନାଲି ପଲେଇ ଆନିନ ଆମର୍ ଗାଁରେ ଯେନ ଡାଲଖେଇ ଖୁଆ ନାଚୁଛନ୍। ଦେଖୁଛ ନନି ମାନେ କେନ୍ତା ନାଚୁଛନ୍ ଯେ। ତ ତମେ ମାନେ ବି ଆସ ଆମର୍ ଗାଁକେ, ଦେଖବ ଡାଲଖେଇ, ମଜା ଲାଗ୍ବା, ଏନ୍ଜୟ କରବା, ଆଉ ମତେ ବି ଭେଟବ। ଇଥର ତ ଆସି ନି ପାର, ନେକ୍ସଟ ଥର ଯେନ୍ତା କଲେ ବି ଆସବ, ଭେଟମା ହେଲା। ଆଉ ଦେଖ ତମେ ବଜା ନଚା ଦେଖ, ଏନ୍ଜୟ କର। ତ ଗାଇସ୍, ଦେଖିପାରୁଥିବ, ଇଟା ଆମର୍ ଗାଁର ଯେନ୍ ପୁରାନ୍ ସୁନସନ୍ ବୋଲସନ୍ ଯେ, ହେନ ଇଟା ଏନ୍ତା ସବୁ ଲୋକ୍ ଇନ ଗଦା ହେଇକରି ଗୁଟେ ନ, ଆମର୍ ଗାଁର ଗୁଟେ ନ ବୋଲେ ଗୁଟେ ପରାର ଗୁଟେ ଇନ କରାକରି କରସନ୍। ତ ଶୁନ, ପୁରାନ୍ ଟିକେ ଶୁନ ଆଉ। ତ ସରି ଗାଇସ୍, ଆର୍ କିଛି ଦେଖେଇ ନି ପାରେ ନା, କାଏଁ ଯେ ବେଲେ ଦେଖ, ଏଜ୍ ତ ଦଶହରା 4-5 ଦିନ ହେଇଗଲାନ, ଦଶହରା 4-5 ଦିନ ସରିଗଲାନ ଦଶହରା। ହେ ଯେନ୍ ଲାଷ୍ଟ ସୁଟିଂଟା ହେଟା କରୁଥିନି, ଆଉ ହେନେ ଦଶହରା ଦେଖି ଯିବାର୍ ଲାଗି ଯେତେବେଲେ ବାହାରୁଥିନି ବେଲେ ପେଟ୍ ଟିକେ ଖରାପ ହେଇଗଲା, ପେଟ୍ ଟିକେ ଦରଦ୍ ଦରଦ୍ ହେଲା ବେଲକେ ଆଉ ଦଶହରା ଦେଖି ନାଇଁ ଯିନି। ଭାବନି କି କାଲକେ ଯିମି, କାଲକେ ସୁଟିଂ କରିନେମି ବୋଲିକରି। ଆଉ ଯେନ୍ତା ପିନ୍ଧବାଟା ହେନ୍ତା କିଛି ବି ଦେଖି ନି ପାରେ, କାଏଁ ହେଲେ ମୋର୍ ଦେହ ବହୁତ ଖରାପ ଥିଲା, ଆଉ ବହୁତ ବେଲେ ବହୁତ ପେଟ୍ କାଟୁଥିଲା ହେନ୍ତା। କାଣା ହେଇଛେ ଯେ ଆଜ୍ ତକ୍ ବି ଭଲ୍ ନାଇଁ ହେଲା, ଏଇଟା ଟିକେ ଟିକେ ଅଛେ ତାର୍। କାଣା ହେଇଛେ କାଣା ନି, ହସ୍ପିଟାଲ ବି ଦୁଇ ତିନି ଥର ଗନି ନା, କିଛି ଜାନି ନି ହେବାର୍। ତ ହେଥିର୍ ଲାଗି ଭିଡ଼ିଓ ଖାଲି ଏତ୍କି, ଯେତେ ସୁଟିଂ କରି ପାରନି ତମକେ ଦେଖେଇ ଦେସି ବୋଲି ଭାବନି, ଭିଡ଼ିଓ ଖାଲି ଏତ୍କି ଥିଲା। ଖରାପ ନି ଭାବବ, ଦଶହରାର କିଛି ସୁଟିଂ ନି ଆସଲା। ଆର୍ ନେକ୍ସଟ ଦେଖମା, ନେକ୍ସଟ ଯେନ୍ଟା ଲକ୍ଷ୍ମୀ ପୂଜା ଅଛେ, ଲକ୍ଷ୍ମୀ ପୂଜାରେ ତମକେ ମାନକେ ଏଣ୍ଟରଟେନ୍ କରବାର୍ ଲାଗି ଚେଷ୍ଟା କର୍ମା। ତ ସରି ଦୋସ୍ତ ମାନେ, ଭିଡ଼ିଓ ସପୋର୍ଟ କରୁଥିବ, ଭିଡ଼ିଓ ତ ଭଲ୍ ଭଲ୍ଟା ଆସ୍ବା, ଦେହେ ପେନ୍ ଟିକେ ଭଲ୍ ହେଇଯିବ ଖାଲି। ଆର୍ କାଣା କେତ୍କି କହେମି, ଆଉ ବାସ୍ ରଖୁଛେଁ। ବାଏ ବାଏ। ହର ହର ମହାଦେବ, ଜୟ ମହାକାଲ, ଜୟ ମା ସମଲେଇ।